ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଇଟା ହେଉଛେ ରବିବାର ଦିନର୍ ସନ୍ଧ୍ୟା ଟାଇମ୍, ପୁରା ସନ୍ଧ୍ୟା ତ ନାଇଁ ବଲା ଯାଏ, ଖରା ଯାଇଥିଲା ନ। ତ ଇଟା ବାରିଆଡ଼େ ମୁଇଁ ଯେନ୍ ବଡ଼ି ପହେଲା ପକେଇଥିଲି, ଲିଆ ବଡ଼ି, ସେଟା ଖୁଲୁଥିଲି। ଖରାରେ ତ ବାରିଆଡ଼କେ ଆସି ହିଁ ନାଇଁ ହେବାର୍ ବିଲକୁଲ। ତ ଖରା ଗଲା ପରେ ଏଇଟା ମୁଇଁ ଖୁଲୁଛେଁ। ଟିକେ ଟିକେ ବାଦଲ କରୁଛେ ବୋଲିକିରି ପଛରଟା ଦେଖୁନ୍, ଛୋଟ ଛୋଟ କରିଥିଲେ ବି ଟିକେ ଶୁଖି ନି ପାରବାର୍। ବାକି ଇଟା ଦେଖୁନ୍, ପୁରା ଗୁଟା ଗୁଟା ହେଇଛେ। ତ ଢାପିକି ରଖିଦେଇଥିସି, କାଲି ଦିନେ ଖରା ବାଜୁ ଆଉ ଫେର୍ ଭରମି। ଆଉ ମୋର୍ ପରିକେ ଦେଖୁନ୍, ଇଟା ସବୁ ମ୍ୟାଙ୍ଗୋର ପଲ୍ପ ବାହାର କରିଦେଇଛେ, ତାହାକେ ଆମସଢ଼ା ବହୁତ ଇଚ୍ଛା ଲାଗୁଛେ। ତ ଏନେ ଇଟା ମୁଇଁ ଏଥିରେ ଲୁଣ ଟିକେ, ଚିନି ଆଉ ଟିକେ ବାଗିର୍ ମିର୍ଚା ଗୁଣ୍ଡ ଦେଇକିରି ଆମସଢ଼ା ବନାଲା ବେଲକେ ଯେନ୍ତା ଟିକେ ଘାଣ୍ଟି ଦେଲେ ଜଲ୍ଦି ହେଇଯିବା, ହେନ୍ତା ଘାଣ୍ଟି ଦଉଛେଁ। ଆଉ ଗୋଟେ ପ୍ଲେଟ୍‌ରେ ତେଲ୍ ଟିକେ ଦେଇକିରି ସବୁଆଡ଼େ ଲଗେଇ ଦେସି ଆଉ ସେଟାକେ ଦେଇଦେମି। ତ ଫ୍ରେଣ୍ଡସ୍, ଇଟା ରାତିର୍ 8, 8:30 ବଜେ ଟାଇମ୍ ଥିଲା ଆଉ ସିଦ୍ଧି ଆନି ଦେଇଥିଲା ଚିକେନ୍। ତ ଇଟା ଛୁଆମାନେ ବାହାରୁଛନ୍ ବାହାରକେ, ଟିକେ ଟାଇମ୍ ବାହାରେ ଚଲାବୁଲା କଥାବାର୍ତ୍ତା ଟିକେ ହେବେ। ଇଟା ପ୍ରାୟ ଦିନ ଏନ୍ତା କରସନ୍ ନ ଏକା। ଆଉ ଚିକେନ୍ ଦେଖିଦେଲାକେ ଆମର୍ ରିଉ ବହୁତ ଖୁସ୍। ଆଉ ତାହାକେ ଭୋକ୍ ବି କଲାନ, ତ ନିଜେ ବି ଇଟା ବାହାରୁଛେ, ବାହାରକେ ଦେଖୁନ୍, ଆଉ ଚାଲବାର୍ କଟିଂ ଦେଖୁନ୍ ପୁରା। ଆଇସ୍କ୍ରିମ୍ କେତେଟା ଆନିଦେବ? ଛୁଆ ଛୁଆଟା ଅଛନ୍। ତ ଏଟା ରାତିରେ ମୁଇଁ ଫ୍ରାଏ ରାଇସ୍ ଆଉ ରାଇତା ଟିକେ କରିଥିଲି, ବୁନ୍ଦି ରାଇତା ଆଉ ଫ୍ରାଏ ରାଇସ୍, ଗାଜର, କ୍ୟାପ୍ସିକମ୍, ଆଲୁ ଆଉ ପିଆଜ ଟିକେ ଦେଇକିରି। ତ ଉପରେ କେତେବେଲ୍ ରହବା, ଚିକେନ୍ ଆସଲାନ ବେଲା ବେଲକେ ଏଟା ସାଙ୍ଗେ ସାଙ୍ଗ ଖାଇ ବସଲାନ। ଆଉ ଇ ବେଗ୍‌ରେ ସବୁ ସମ୍ପତ୍ତି ବେଲେ ଦୁକାନ ସାମାନ ଯାହା ଆସିଥିଲା ସବୁ କଭର ମାନେ ହେଟା ଭରି ଦେଇଛେଁ ଗୁଟେ ବେଗ୍‌ରେ ଏକା। ଆଉ ବୁନ୍ଦି ରାଇତା ଟିକେ କରିଛେଁ, ବାକି ସେ ନାଇଁ ଖାଏ, ତାହାକେ ଖାଲି ଦହି, ଲୁଣ ନାଇଁ କି ଚିନି ନି, ସେଟା ଏକା ଦରକାର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଇହାଦେ ଗୁଡ୍ ମର୍ଣ୍ଣିଂ କହେବାର୍ କାରଣ ଇଟା ଯେ ଇଟା ଥିଲା ସୋମବାର ଦିନର ସକାଲ ଟାଇମ୍, ଆଉ ସକାଲୁ ସକାଲୁ ମୁଇଁ ଇଟା କରୁଛେଁ ଚା। ଆପଣମାନେ ଯେନ୍ତା ଜାନିଛନ୍, ଚା ଟିକେ ନାଇଁ ପିଇଲେ ଏନର୍ଜି ନାଇଁ ଆସେ, ତ ପହେଲା ମୁଇଁ ଇଟା ଚା ଟିକେ କରୁଛେଁ। ଆଉ ଗୁରସ୍ ସରିଯାଇଥିଲା ନ, ତ ଇଟା ମୁଇଁ ମିଲ୍କ ପାଉଡର ଅମୁଲରେ ଇଟା କରିଛେଁ ଚା। ତ ଚାଲୁନ୍, ଚା ଟିକେ ଟିକେ ପିମା ଆଉ କାମ୍ ଧନ୍ଦା ଷ୍ଟାର୍ଟ କର୍ମା। ତ ଇନେ ଚା ପିଆ ପିଇ ସରଲା, ଆଉ ମୁଇଁ ବନଉଛେଁ ପିଆଜ ପରଟା। ନିଜେ ଯିବେ ଗାଁକେ, ଧାନ୍ ମଢ଼ାମଢ଼ି ଚାଲିଛେ। ତ ତାକର୍ ଲାଗି ଇଟା ମୁଇଁ ପ୍ୟାକ୍ କରିଦେଲି। ଆଉ ଆମର୍ ମା ଛୁଆ ଲାଗି ଇଆଡ଼େ ମୁଇଁ ଇଟା କରୁଛେଁ ଆଲୁ ପରଟା। ତ ଫ୍ରେଣ୍ଡସ୍, ଟିକେ ଥଣ୍ଡା ହେଇଯାଇଛେ, ମାର୍କ ନାଇଁ କରବେ, ସରି, ମାଇଣ୍ଡ ନାଇଁ କରବେ, ଇଗ୍ନୋର କରବେ ଟିକେ। ଆଉ ଇନେ ଦେଖୁନ୍, ରାତିରେ ଯେନ୍ ଆମସଢ଼ା କରିଥିଲି, ସକାଲ ପୁଆକେ ଆର୍ ନାଇଁନ, ଫ୍ରିଜରେ ରଖିଦେଇଥିଲି, କେତେବେଲେ ଆନିକରି ସେଟା ଚଟାଚଟ କରିଗଲାନ। ତ ଫ୍ରେଣ୍ଡସ୍, ସକାଲ ଟାଇମ୍ ପୂଜା ପୂଜି ସରଲାନ, ମୁଇଁ ଆଜି ପଖାଳ ଟିକେ କରିଦେଇଛେଁ। ଆଉ ଦେଖୁନ୍, କାହା କାହାକେ ଭଲ୍ ଲାଗ୍ସି ଏନ୍ତା। ତ କାଲି ଇଟା ଯେନ୍ ଯାଇଥିଲୁ ମଲ୍‌କେ, ସେନୁ ଇଟା ଆନିଥିଲୁ। ତ ଚା ସାଙ୍ଗେ ପକେଇକି ଖାଇଲେ ମତେ ଛୋଟ୍ ଦିନୁ ବହୁତ ବଢ଼ିଆ ଲାଗ୍ସି, ଯେନ୍ଟା ରାଗ ନିମକିକେ ଚା ସାଙ୍ଗେ ଟିକେ ପକେଇକରି ଖାଇଲେ। ତ ଇହାଦେ ମୁଇଁ ଖାଉଛେଁ, ଦୁଇ ଛୁଆ ସିଆଡ଼େ ଖାଉଛନ୍। ତ ଖାନା ପିନା ସରୁ, ତାରପରେ ବାକି କାମ୍ କର୍ମା। ତ ଇହାଦେ ଇଟା ଦେଖୁନ୍, ଗୁରସ୍ ଆସ୍ଲା, ଆଉ ଗୁରସ୍ ଯେନ୍ ଆନସନ୍, ସେ ଦହି ପନିର ବି ମଝି ମଝି ଆନସନ୍, ତ ଆଜି ପନିର ଆନିଥିଲେ। ଆଉ ଇନେ ଇଟା ବିରି ଚାଉଲ୍ ଟିକେ ବୁତରେଇ ଦେଇଛେଁ, ଦୁକାନ ସାମାନ ସରିଥିଲା ନ, କମ୍ ନ ବିରି ଥିଲା, ବେଲେ ଯେତ୍କି ବି ଥିଲା ବୁତରେଇ ଦେଇଛେଁ ଇଟା। ଆଉ ମୋର୍ ରିଉ ବେଟା ଇଟା ଗାଧି ଗୁଧା କରି ରେଡ଼ି। ତ ଇନେ ମୁଇଁ ଦେଖୁଥିଲି ଟିଭି, ଦୁଇ ମା ଛୁଆ ଇଟା ବସିକିରି ଦେଖୁଛୁଁ ଟିକେ। ଆଉ ପନିର ଦେଖଲାକେ ଆମର୍ ଛୁଆମାନକୁ ବହୁତ ଇଚ୍ଛା ଲାଗଲା, ଆଉ ତାର୍ ସାଙ୍ଗେ ଫରମାଇଶ ଥିଲା ଯେ କିଛି ଅଲଗା ବନ, ଯେନ୍ତା ଜଲ୍ଦି ହେବା ଆଉ ଟେଷ୍ଟି ବି ଲାଗ୍ବା ବୋଲିକିରି। ତ ଇନେ ମୁଇଁ ଲେସୁନ୍‌ର ଛାଲି ଛଡ଼ଉଛେଁ। ତ ଚାଲୁନ୍, ଆଜି ବନାମା ବହୁତ ଜଲ୍ଦି, 10 ମିନିଟ୍ ଭିତରେ ପୁରା ରେଡ଼ି ହେଇଯିବା ଆମର୍ ପନିର ରେସିପି। ତ ଇନେ ଦେଖୁନ୍, ମୁଇଁ ଇଟା ଲେସୁନ୍ ଆଠକୁଲ୍ ଖଣ୍ଡେ ନେଇଛେଁ, କୁରି ଦେଇଛେଁ, ଆଉ ଅଦା ଟିକେ। ତ ଇନେ ଇଟା ଦେଖୁନ୍, ଲେସୁନ୍, ଅଦାକେ କୁରି ଦେଇଛେଁ, ତାରପରେ ମ୍ୟାଗି ମସଲା ଟିକେ, ଗୁଟମରିଚ ପାଉଡର, ଲୁଣ, କଲର୍ ମିର୍ଚା ଟିକେ, ରାଗ ମିର୍ଚା ଟିକେ, ଏଥିରେ ଟିକେ ବାଗିର୍ ପାଣି ଦେଇଦେମା ଆଉ ମିଶେଇ ଦଉଁ। ପନିରକେ ମୁଇଁ ଲମ୍ବା ଲମ୍ବା କରି ପତଲା ପତଲା କରି କାଟିଛେଁ। ଆଉ ଇନେ ଦେଖୁନ୍, ପ୍ୟାନ୍ ନେଇଛେଁ, ପ୍ୟାନ୍‌ରେ ତେଲ୍ ଟିକେ ଆଉ ତାର୍ ସାଙ୍ଗେ ବଟର୍ ଟିକେ। ବେଶୀ ଭଲ୍ ଲାଗ୍ବା ବଟର୍ ଟିକେ ଦେବେ ବେଲେ, ନାଇଁ ଥିଲେ ବି ଚଲବା, କମ୍ପଲସରି ନାଇଁ ସେ। ତ ଏ ଦେଖୁନ୍, ପନିରକେ ମୁଇଁ ଏନ୍ତା ପତଲା ପତଲା କରି, ଲମ୍ବା ଲମ୍ବା କରି କାଟି ଦେଇଛେଁ। ଏଥିରେ ଇହାଦେ ପୁରା ଟିକେ ନ ହେଇଛେ। ଦେଖୁନ୍, ଆମର୍ ଗ୍ରେଭି ପୁରା ଛାନଲା ବାଗି ପୁରା ବୁଡ଼େଇକରି ଇଟା କରବାର୍ ନାଇଁନ, ଜଷ୍ଟ ଟିକେ ଟିକେ ନ ଲାଗିଛେ। ତ ଇହାଦେ ସବୁ ପନିରକେ ଗୁଟେ ପରେ ଗୁଟେ ଦେଖୁନ୍ ଏନ୍ତା କରି ଦେଇଦେମା। ମୁଇଁ ସାଙ୍ଗେ ସାଙ୍ଗେ କଲି, ଯଦି ଆପଣମାନେ ଟିକେ ଟାଇମ୍ ରଖବାର୍ ଲାଗି ଚାହେବେ ବଏଲେ ବି ଚଲବା। ବାକି ଜଲ୍ଦି ଯଦି ବନାବାର ଅଛେ ବଏଲେ ଏନ୍ତା କରି ଘାଏ ପନିର ବନେଇ ଦେଖୁନ୍, ଟେଷ୍ଟି ବି ଲାଗ୍ବା, ଜଲ୍ଦି ବି ହେବା, ଆଉ ଛୁଆମାନଙ୍କୁ, ବଡ଼ମାନଙ୍କୁ ସମସ୍ତଙ୍କୁ ପସନ୍ଦ ଆସ୍ବା। ତ ଏନେ ଦେଖୁନ୍, ମୁଇଁ ପ୍ୟାନ୍ରେ ଦେଇଦେଲି ସବୁ ପନିରକେ। ତ ଚାଲୁନ୍, ଗୁଟେ ସାଇଡ୍ ହେଇଗଲା, ଉଲ୍ଟେଇ ଦେମା ଆମେ। ଆଉ ତାର୍ ସ୍ମେଲଟା ବି ବହୁତ ବଢ଼ିଆ ଆସୁଥିଲା ପୁରା। ଟୋଟାଲ୍ ରେସିପି ଓନ୍ଲି 10 ମିନିଟ୍ ଭିତରେ, ପୁରା 10 ମିନିଟ୍ ଭିତରେ ଏକା ରେଡ଼ି ହେଇଯାଉଛେ, କାଟବାରୁ ଆରମ୍ଭ କରିକିରି ହେବାର୍ ତକ୍ ପୁରା। ଏ ଦେଖୁନ୍। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ତ ଫେର୍ ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ। ହେତ୍କି ବେଲ୍ ତକ୍ ପ୍ଲିଜ୍ ଚ୍ୟାନେଲ୍କେ କଣ୍ଟିନ୍ୟୁ କରୁନ୍, ଲାଇକ୍ କରୁନ୍, ଆଉ ଯେନ୍ ମାନେ ନୂଆ ଯୋଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ଯଦି ହେଇପାରୁଛେ ତ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର ବି ଟିକେ କରବେ। ରହିଲି ଫ୍ରେଣ୍ଡସ୍, ବାଏ।